କେନ୍ତା ଅଛ? ଭଲ ଅଛ ତ? ତ ଫାଇନାଲି ବର୍ତ୍ତମାନ ଆମେ, ଫାଇନାଲି ତ ନାଇଁ ନା, ଆମେ ଛେଲ୍ ଚରେଇ ଆଇଛୁଁ, ଦେଖିପାରୁଥିବ। ତ ଛେଲ୍ ଚରାବା ଡ୍ୟୁଟି ମାନେ ଏକା ପଡୁଛେ। ତ ଛେଲ୍ ଚର, ଗାଏ ଚର, ଶାନ୍ତିରେ ରହ ଗାଁରେ, ଚାଷବାସ କର। ନ୍ୟାଚୁରାଲ୍ ଜିନିଷ୍ ଖାଲି ଖ, ବିନା ସାର୍ ଦିଆଟା। ବଲାଙ୍ଗୀରରେ ରହେବ ବୋଲେ ତ 2 ଦିନର୍ ବାସିଟା ସବୁ ଖାଏବ। ଫଲମୂଲ୍ ବା କେନ୍ ଶାଗ୍ ହେଲା, ଡାଲ୍ ହେଲା। ଏନେ ଏନ୍ତା ଗାଁରେ ରହେବ ବୋଲେ ଫ୍ରେଶଟା ଖାଇ ପାରବ ତମେ, ଗଛୁ ତୁଲୁନ୍ ଶାଗ୍। ତ ସୋ ଭିଡ଼ିଓକେ କଣ୍ଟିନ୍ୟୁ। ଗାଏମାନେ କେନ୍ ଆଡ଼େ ଗଲେ କି ଜାନା। ତ କେନ୍ତା ଲାଗ୍ସି ଭିଡ଼ିଓକେ, ତ ଲାଇକ୍ ଲୁକାଟେ କର, ଆମର୍ ଭିଡ଼ିଓ ମାନେ ଭିଉ ନାଇଁ ଯିବାର୍। ଏଇଟା ଗୋଟେ ଛୋଟ ବମୁଲ ଗଛ ତଲେ ଦେଖିପାରୁଥିବ, ଏଇଟା ବସିଛେଁ, ଟିକେ ଟିକେ ଖରା ପଡୁଛେ ଜଷ୍ଟ। ସେଟା ଗାଏ ପଟେ ଆମର୍ ବଲଦ୍ ପଟେ ଏଇଟା। ସେଟା ବଲଦ୍। ଆସଲେ ନନିଆ। ବର୍ତ୍ତମାନ ସାଡ଼େ ଧାନ୍ ଅଛେ ତ ଆମକୁ ସାଡ଼େ ଯିବାର୍ ଲାଗି ପଡ଼ବା ଏଇଟା। ଗାଏମାନେ ସବୁ ଏଇଟା ପଲେଇ ଆସୁଛନ୍ ଏଇଟା ଚରି ଚରି। ବାଡ଼ି ଚରି। ଏ ଗାଏ, ଏ, ଏ, ହ, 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 ହ। ଏ ଗାଏ, ଏକଦମ୍ ନି ମାନବାର୍ ଯେ। ଏ, ଏ, ଏ। ଅଟକୁ ନା। ହ, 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 ହ। ହ, ହ, ହ। ହ, ହ। ହ, ହ, ହ। ହ, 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 ହ। ହ, ହ। ତାପରେ ନାଲ୍‌ଟେ ଯାଏସି ଆଉ ନାଲ୍‌ରେ ବର୍ତ୍ତମାନ ଆଉ ଜୁର୍ ହେଇଯାଇଛେ ଏଇଟା, ଦେଖିପାରୁଥିବ। ଏଇଟା ପୁରା ଗୁମ୍ଫା ଜାଗା, ଗୁମ୍ଫା। ଝୁଡ଼ିମାନେ ଚରଉଛନ୍। ଦେଖ, ସାଡ଼େ ଗାଏମାନେ ଏଇଟା। ଗାଏମାନେ ପ୍ରକାର ସିନ୍। ପାଏନ୍ ଅଛି। ଆଠେ ଯାବାର ପାଏନ୍, ବେଶୀ କମ୍ ନାଇଁ। ହ, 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 ହ। ଗାଏ। ହ, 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 ହ। ହ, ହ, ହ। ହେଲେ ପଲଉଛି। ହ, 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 ହ। ହ, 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 ହ। ଦେଖିପାରୁଥିବ, କରୁଛି ଗୋଟେ ମଠ ଜାଗା ଅଛି। ଗୋଟେ ଜାଗା ଗୋଟେ ପାଏନ୍। ପାଏନ୍ ଅଛି। ମାଲ୍ ଦେଇଛି। ହ ବା, ହ, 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 ହ। ଭିତରେ ଢୁକଲେ କାଣା ଖାଇବେ, କି ଡାଲ୍ ପତର୍। ହ, ହ, ହ। ହ, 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 ହ। ହ, ହ, ହ। ବସି ଟିକେ। ହେଲା। ଫିଲ୍ମ ମାନେ ସିନ୍ ମାନେ ଥିସି, ଏଟା ଗଛ୍ ପତର୍। ହେଲା। ସେଇଟା ଗାଏ ମାନେ ପଲବେ। ଗାଏ। ଚପଲ ନାଇଁ ଘିନିଗଲେ ଡର୍ ଲାଗୁଛେ। କଣ୍ଟା ଗୁଟି ମାରିଦେଲେ ମହା ମୁସ୍କିଲ୍ ହେବା ଏଇଟା। ଯିବାର୍ ଲାଗି ପଡ଼ବା। ଗୁମ୍ଫା ଭିତରକୁ ପଶବାର୍ ଲାଗି ପଡ଼ବା ନି। Get ready to fight. ଏ ପ୍ରକାର କିଛି ତଲ୍ ଏଟା ଗେଣ୍ଠି ଗୁଡ଼ି ମାନେ ଅଛି। ଏ କାଣା ପଡ଼ିଛି, କିଛି ଠିକ୍ ସେ ହଉ, ହଉ, ହଉ। ହ, ହ, ହ। ହ, ହ, ହ। ଧୀରେ ଧୀରେ ଚାଲଲେ ଲାଗତେନି। ପୁରା ସିନ୍ ହେଇଯାଇ କରିଦବ। ଡିସ୍କଭରି ସିନ୍ ମାନେ ସବୁ ଦେଖୁଛି। ଡିସ୍କଭରି। ଆମେ ସବୁ ଉପରେ ଚଢ଼ିଦେନା, ଚଢ଼ମା। ହ, ହ, ହ। ଥଣ୍ଡା ହେଇଛି ଟିକେ। ଗାଏ ଚରାବାରଟା ବି ସହଜ ନାଇଁ ରେ ବାବୁରେ। ଖାଲେ ଠିକ୍ ଏ ଖରା ଇହାଦେ ଗୁଟେ ଗିଲା ଭିତରେ ଯିବାର ମାନେ ପଡ଼୍ସି। ତ ଏବେ ଆମେ ଯାତ୍ରା ଅଛୁ। ଏଇଟା ହିଁ ଆମର ଗାଁ ହେ। ଉପରେ ଚଢ଼ବାର୍ ସୁବିଧା ନାଇଁ। ଝୁପଡ଼ି ବି। ଏତେ କଥା ଅଛି। ଯେ ପ୍ରକାର ସିନ୍ ଅଛି। ରାସ୍ତା ନି ପାଏବାର୍, ଖୋଜି ଖୋଜି। ରାସ୍ତାଟା ପାଇଯାଇଛୁଁ। ଖୁଦକେ ଆମେ ପଲେଇ ଆଇଛୁଁ। ଚଢ଼ି ହେବା ଏଇଟା। ଏଇଟା। ଦେଖି ବଡ଼େ ଧାନ ମିଶ୍ରି ଗଲାନ ଏଟା। ଏଇ ବର୍ଷ ଆମେ ବତରିବାର ଟାଇମ୍ ଅଛି।